ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ଆଉ ଇଟା ମୁଇଁ କୁଲୁଥ୍ ଦାଏଲ୍ ରାନ୍ଧ୍ମି ଆଜିକା। ତ ଇଟା ନେଇଛେଁ ମୁଇଁ କୁଲୁଥ୍ ଦାଏଲ୍, ଆର୍ ସେମି, ପାତଲ୍ଘଣ୍ଟା, ବେଙ୍ଗୁନ୍ ଦେଇକି ରାନ୍ଧ୍ମି। ଏନ୍ତା ସେମି ହେଲା ବେଲେ କୁଲୁଥ୍ ଦାଏଲ୍ ରାନ୍ଧ୍ଲେ ବହୁତ ହି ଭଲ୍ ଲାଗ୍ସି। ଆଉ ଇଟା ମୁଇଁ ଭାତ୍ ବସେଇଛେଁ, ଆଉ ଇଟା କୁଲୁଥ୍ ଦାଏଲ୍ ଲଗାମି ପ୍ରେସର୍ ଥି। ସିଟି ଦୁଇ ଚାରିଟା ମାରିଦେଲେ ଭଲ୍ ହେସି। ଇଟା ମୁଇଁ ଧୁଇକି ରଖିଛେଁ ସବୁ। ଆଉ ବାଇଗନ୍କେ ଛାଞ୍ଚି ଦେଇଛେଁ। ବାଇଗନ୍କେ ଛାଞ୍ଚି ଦେଲେ ଭଲ୍ ବିଲସି। ଧୋବ୍ ବାଇଗନ୍ ହେଲେ ବି ଛାଞ୍ଚି ଦେଲେ ଭଲ୍ ହେସି। ଏଥି ନୁନ୍ ଦେଇକରି ପାତଲ୍ଘଣ୍ଟା ବି ଦେଇଦେଲି, ସେଥି ଯେନ୍ତା ସିଝିଯିବା। ତାପରେ ଏଇଟା ମୁଇଁ କଢ଼େଇଟେ ନେଇକରି, ଦାଏଲ୍ ସିଝିଗଲାନ, ତ ମୁଇଁ ପରଝି ଦଉଛେଁ ଏଇଟା। ତେଲ୍ ସୋର୍ଷ ଟିକେ ଦେଇକରି ମସଲା ଯେନ୍ ବାଟିଛେଁ ମୁଇଁ, ସେଥି ଟିକେ ଦେଇ ଦଉଛେଁ। ଏଥି ପିଠଉ ଟିକେ ବାଟ୍ଲେ ବି ଭଲ୍ ହେସି, ବାକି ଆମେ କମ୍ ଲୋକ୍ ବୋଲିକରି ନାଇଁ ଦେଇ। ମସଲା ଭଲ୍ କରି ଭାଜି ଦଉଛେଁ ଆମେ। ମସଲାରେ ମୁଇଁ ଧନିଆ ପତର୍ ଟିକେ ବାଟି ଦେଇଥିଲି, ବେଲେ ଶାଗୁଆ ଦିଶୁଛେ। ଆଉ ଏଇଟା ସିଝିଗଲାନ। ଆର୍ ପାତଲ୍ଘଣ୍ଟା ଯେନ୍ ଦେଇଥିଲି, ଏଟାକେ ଦେଇଦେମା ଏଥି। ଏଇଟା ତ ବିଲି ଯାଇଛେ, ତ ଆର୍ ଟିକେ ବିଲେଇ ଦେମା। କୁଲୁଥ୍ ଦାଏଲ୍ଟା କେଭେ କେଭେ ଦିନେ ଦିନେ ରାନ୍ଧ୍ଲେ ଭଲ୍ ଲାଗ୍ସି। ବେଶୀ କରି ଶୀତ୍ ମାସେ ଯେନ୍ତା ସେମି ମିଲୁଥିବା, ବାଇଗନ୍ ପାତଲ୍ଘଣ୍ଟା ସସରା କରିଦେଲେ ଭଲ୍ ଲାଗ୍ସି। ଏଇଟା ସିଝି ଯାଇଛେ ଭଲ୍ କରି। ତାପରେ ହେଇଗଲା କୁଲୁଥ୍ ଦାଏଲ୍। ତାପରେ ମୁଇଁ ଫୁଲକୁବି ଆଲୁ ଭାଜ୍ମି। ଏଟା କାଟି ଦେଇଥିଲି ମୁଇଁ ଆଗରୁ। ପିଆଜ୍ ବି ଗୁଟେ ମୁଇଁ ଦେଇ ଦେଇଛେଁ ଏଥି। ଏଟା କମ୍ କମ୍ ଆଁଚ୍ ଥି ଭାଜ୍ଲେ ଭଲ୍ ହେସି। ଏଟା ମସଲା ବାଟିକିରି ମୁଇଁ ରଖିଥିଲି, ତ ଦେଇ ଦଉଛେଁ ଏଟା। ମସଲାରେ ପାତଲ୍ଘଣ୍ଟା ବି ଗୁଟେ ବାଟିଥିଲି। ଆଉ ସେଥି ନୁନ୍ ଟିକେ ଦେଇ ଦଉଛେଁ। ହଲ୍ଦି ଟିକେ ବି ଦେଇ ଦଉଛେଁ। ଆର୍ ମିର୍ଚା ବି ବାଟିଥିଲି, ତ ମିର୍ଚା ଗୁଣ୍ଡ ନାଇଁ ଦେବା। ଏଟା ଥାଲିରେ ଖାପିଦେମା, ଏନ୍ତା ସିଝି ଯିବା। ଦେଖୁନ୍, ଇଟା ଆମର୍ କୁଲୁଥ୍ ଦାଏଲ୍ ହେଇଗଲା। ଧନିଆ ପତର୍ ଟିକେ ଦେଇ ଦଉଛେଁ। ଧନିଆ ପତର୍ ମସଲାରେ ମୁଇଁ ବାଟିଥିଲି ବି, ଟିକେ ଦେଇ ଦଉଛେଁ। ଏଇଟା ହେଇଗଲା ଫୁଲକୋବି ଆଲୁ ଭଜା ବି ହେଲା, ଭାତ୍ ବି ହେଇଗଲା। ତ ଆଜି ଥିଲା ଏଇଟା ଆଜିର ଲଞ୍ଚ ଆମର୍। ଆର୍ ଆପଣଙ୍କୁ କେନ୍ତା ଲାଗଲା ଯେ କମେଣ୍ଟ କରିକି କହେବେ। ଆଉ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ତ ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ। ତ ବାଏ ବାଏ।